ଦେଖୁନ୍, ମୁଇଁ ଆପଣମାନକୁ ଲାଗି ଟିକେ ହାଲକା ଜୁମ୍ ବି କରିଦଉଛେଁ। ଦେଖୁନ୍। ପିନ୍ଧଲେ ଭଲ ଲାଗବା। କୁଞ୍ଚ ପଡଲେ ଏନ୍ତା ଆସବା, ଆଉ ତାର ଆଞ୍ଚଲଟା କେନ୍ତା ଆସବା? ଓ ମାଇ ଗଡ୍, ଦେଖୁନ୍, ଦେଖୁନ୍, ଭଲସେ ଆପଣମାନେ ଦେଖୁନ୍, କେତେ ବଢିଆ କଲେକ୍ସନ। ପିନ୍ଧବାର୍ ବାଦ ଇଟା ବହୁତ ବଢିଆ ଲାଗବା। ଫେର୍ ବ୍ଲାଉଜ ପିସ୍‌ରେ ୱାର୍କ ଅଛେ, ଆଉ ବଢିଆ ଲାଗବା। ଫେର୍ ଥରେ ଆପଣମାନଙ୍କର ଭାଇ ବରପାଲି କରିଶ୍ମା ବହେନ ଘରକେ ଆସିଯାଇଛେ, ଆଉ ଆପଣମାନେ ଦେଖିପାରବେ ଇଥର ରିଦ୍ଧି ହ୍ୟାଣ୍ଡଲୁମ୍‌ରେ କେନ୍ତା କେନ୍ତା କଲେକ୍ସନ ମାନେ ଅଛେ। ଚାଲୁନ୍ ବହେନ ଘରକୁ ସ୍ୱାଗତ କର୍ମା ଆଉ ଦେଖମା ଆଜିର ନୂଆ କଲେକ୍ସନ। ଆଜିର ଲେଟେଷ୍ଟ ଷ୍ଟକ୍ ଆପଣମାନେ ଦେଖୁନ୍, ତାର ବାଦେ ଆଜିର ଡିସପ୍ଲେ କଲେକ୍ସନ ମାନେ ଦେଖୁନ୍। ଆଉ ଇ ବ୍ୟାନରକେ ତ ବିଲକୁଲ ବି ଭୁଲବେ ନାଇଁ, ବାଟେ ବାଟେ ଦିଆ ହେଇଛେ। ବହେନ ଜୁହାର। ଜୁହାର। ଭଲ ଅଛନ୍? ହଁ। ବହୁତ ବଢିଆ। ତ ଆଜି ଆମର ଦର୍ଶକ ଲାଗି ସ୍ପେଶାଲ କାଣା ରହେବା? ସ୍ପେଶାଲ ତ ସବୁ ବିହାଘରିଆ ଲାଗି ଇହାଦେ ଦେଖା ହଉଛେ। ହଁ। ବାକି ଆମର ପାଖେ ତ 700, 800, 1000, 1200, 1500ରୁ ପୁରା 2500 ତକ୍ ହେ ଶାଢୀ ମାନେ ସବୁ ଅଛେ। ଆଜି ଆମେ ଦେଖାମା, 2700ରୁ ଷ୍ଟାର୍ଟ କରମା। ମାତ୍ର 2700। ଦେଖୁନ୍ ଆଜିର ଫାର୍ଷ୍ଟ କଲେକ୍ସନ, ଦେଖୁନ୍ ଫାର୍ଷ୍ଟ କଲେକ୍ସନ। ତ ତାର ଆଁଚଲ ରହୁଛେ, ଏଟା ଫୁଲ ବଡି, ମାତ୍ର 2700। ମାତ୍ର 2700, ନାଇଁ କେଁ? ହଁ। ତାର ଯୁଡ଼ା କହେଲେ ବି ମିଲିଯିବା। ଆଚ୍ଛା। ଦେଖୁନ୍, ଇ ପିସ୍‌ଟା ଦେଖୁନ୍, ଇଟା ବି ଆପଣଙ୍କୁ ବହୁତ ବଢିଆ ଲାଗବା। ପୁରା କମ ଦାମରେ ଏତେ ବଢିଆ ୱାର୍କ ଦିଆ ହେଇଛେ କହିଲେ ମୁସ୍କିଲ ହେ। ଏଟା ଦେଖୁନ୍। 2800 ଟଙ୍କା ପଡବା। ମାତ୍ର 2800। ଆଚ୍ଛା। ଆରେ ଦେଖୁନ୍, ଇ ଭେରାଇଟି ଦେଖୁନ୍। ସେଟା କଲସ ପଡିଛେ ବଡିରେ, ଆଁଚଲଟା ଦେଖୁନ୍। ତାର ଆଁଚଲ ରହୁଛେ। ପୁରା ସାଇନିଂ ଉପରେ ଦେଖବାକେ ମିଲିଛେ। ଏଟା ବି 2800 ଟଙ୍କା ପଡବା। 2800 ଟଙ୍କା। ଆରେ ବାହ, ହଲଦିରେ ଲାଲ, ତାର ସାଙ୍ଗେ ପ୍ରଜାପତି ଡିଜାଇନ। ଦେଖୁନ୍, ବଟରଫ୍ଲାଏ ଡିଜାଇନରେ ସମ୍ବଲପୁରୀ। ଏଟା 2800। 2800। ଦାମ ଜାନି ପାରୁଛନ୍, କଲେକ୍ସନ ମାନେ ମନକେ ମନ ବାଛୁନ୍। ଦେଖୁନ୍ ଇ collection, light and deep colour combinationରେ ଅଛେ। ଏଟା ବି 2800 ଟଙ୍କା ପଡବା। ଆଚ୍ଛା, ଇଟା ସୁମତି କଲର ଆଏ। ହଁ, ସୁମତି କଲର। ଦେଖୁନ୍, କେନ୍ତା ପେପର ମିଲନ ସବଟା ପଡିଛେ, ଆପଣମାନେ ଦେଖୁନ୍, ବହୁତ ହେଭି ଲୁକ୍ ହେଇଛେ। ଏଟା ବି 2800 ଟଙ୍କା ପଡବା। 2800 ଟଙ୍କା। ଆରେ ବାହ, ପିଓର ପେପର ଡିଜାଇନ ଦେଖୁନ୍, ପିଓର ପେପର ଡିଜାଇନରେ ସମ୍ବଲପୁରୀ। ଇତାର ଲୁକ୍ ବି ଜବରଦସ୍ତ ରହୁଛେ। ଏଟା 2900। 2900। ବଢିଆ। ତ ଆପଣମାନେ ବହେନକର ଘରକେ ଭିଜିଟ କରୁଛନ୍ ତ କଣ୍ଟାକ୍ଟ କରି କରି ଆସବେ, ଆପଣଙ୍କୁ ଅସୁବିଧା ବିଲକୁଲ ବି ନାଇଁ ହୁଏ। ଏଟା ବି 2900 ଟଙ୍କା ପଡବା। 2900 ଟଙ୍କା ପଡବା। ବାକି ଯେତେବେଲେ ବି ବହେନକର ଘରକେ ଆସବେ, ବାଟେ ଦେଖବେ ମେନ୍ ଲ୍ୟାଣ୍ଡମାର୍କ ଷ୍ଟେଟ ବ୍ୟାଙ୍କ ଅଛେ। ହେ ସାମନା ଗଲିରେ। ଆସଲେ କି ଆମକୁ କଲ୍ କଲେ ବି ଆମେ ବତେଇ ଦେମୁ, ହେ ପାଖେ ଆମର ଏଇଟା ସପଟା ଅଛି। ଏଟା ବି 2900। 2900। ଆଚ୍ଛା, ଆରେ ଦେଖୁନ୍ ଇ ଶାଢ଼ୀ। ଆପଣମାନେ ଚ୍ୟାନେଲରେ ଯଦି ଫାର୍ଷ୍ଟ ଟାଇମ ଆସିଛନ୍, ସବସ୍କ୍ରାଇବ ନାଇଁ କରି ତ ସବସ୍କ୍ରାଇବ କରିନେବେ। ଆଗକେ ସାବିତ୍ରୀ ବ୍ରତ ଆସୁଛେ, ତାର ଲାଗି ବି କଲେକ୍ସନ ଆପଣମାନେ ପାଇବେ। ଏଟା 3000 ଟଙ୍କା ପଡବା। ଆର୍ ଘାଏ ଦେଖିନଉନ୍, 3000 ଲାଗବା ଇ ଶାଢ଼ୀ। ଦେଖୁନ୍, ଇ ଶାଢ଼ୀ ବହୁତ ଫେମସ କଲେକ୍ସନ ଆଏ, ବହୁତ ଦିନ ବାଦ ଦେଖବାକେ ମିଲିଛେ। ସୁନ୍ଦର କ୍ୱାଲିଟି, ସୁନ୍ଦର ଡିଜାଇନ ଉପରେ। ଏଟା 2900। 2900। ଆଚ୍ଛା, ଦେଖୁନ୍, ପୁରା ସାଇନିଂ ପ୍ୟାଟର୍ନରେ। ଏହା ଦେଖୁନ୍ ତାର ମୁହଁ, ତାର ବଡି ସାଇଡଟା ବି ଦେଖୁନ୍, ପୁରା ଇ ହିସାବେ ମିଲବା। 3000 ଟଙ୍କା ପଡବା। ଇଟା 3000। ହଁ। ଆଚ୍ଛା, ଇତାର କାମ ଦେଖିଦେମା, ଇଟା ବି ବହୁତ ବଢିଆ ଲାଗୁଛେ। ଦେଖୁନ୍, ଥାନ କଲେକ୍ସନ, ପେପର ଧଡ଼ି, ଧଡ଼ିଟା ପୁରା ଏଟା ବି ବ୍ଲାଙ୍କ ରହେବା। 3000 ଟଙ୍କା ପଡବା। 3000। ହଁ। ବ୍ଲାଉଜ ପିସ୍ ବାଲା ଏ ତ? ଏଟା ବ୍ଲାଉଜ ପିସ୍ ନା ଆସେ। ଇଥି ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ। ଦେଖୁନ୍, ଇଟା ଧଡ଼ି ଉପରେ ଦେଖୁନ୍, ବହୁତ ବଢିଆ ମାନବା, ପୁରା ସମ୍ବଲପୁରୀ ହେଇଛେ। ଏଟା 2900 ଟଙ୍କା ପଡବା। 2900? ହଁ। ଆଚ୍ଛା, ଦେଖତେ ଯାଉନ୍, ଆପଣମାନଙ୍କୁ ଯେନ୍ କଲେକ୍ସନ ଭଲ ଲାଗବା, ସାଙ୍ଗେ ସାଙ୍ଗ ନେଇଯିବେ। ଦେଖୁନ୍, ଇ ଶାଢ଼ୀ ପୁରା ଭଲସେ ଦେଖୁନ୍। ଏଟା 2900 ପଡବା। 2900। ତାର ଯୁଡ଼ା ବି ଆସବା। ଆଜକେ ଆମେ 10,000 ତକ୍ ସମ୍ବଲପୁରୀ ଦେଖମା। ବହୁତ ସ୍ପେଶାଲ ଭିଡିଓ ହେବା। ଦେଖୁନ୍ ଇ ଶାଢ଼ୀର କାମ, କମ ଦାମରେ ବହୁତ ବଢ଼ିଆ ହେଇଛେ। ଦେଖୁନ୍, ମୁହଁଟା ତ ଦେଖଲେ, ବଡି ସାଇଡ ଦେଖୁନ୍। ଏଟା 3000 ଟଙ୍କା। 3000 ନାଇଁ କେଁ? ହଁ। ଆଚ୍ଛା। ଆର୍ ଇତାର କାମ ଦେଖୁନ୍, ଇଟା ବି ବହୁତ ବଢ଼ିଆ ଲାଗବା ଆପଣମାନକୁ। ଆରେ ଦେଖୁନ୍, ଦେଖୁନ୍ କେତେ ବଢ଼ିଆ ଡିଜାଇନ ପଡ଼ିଛେ। 3000 ଟଙ୍କା। 3000 ଟଙ୍କା। ଆଚ୍ଛା, ଦେଖୁନ୍ ଇ ଶାଢ଼ୀର କାମ, ଆଞ୍ଚଲଟା ଦେଖଲେ, ଦେଖୁନ୍ ଫୁଲ ବଡି। ଏଟା 3000 ଟଙ୍କା ପଡ଼ବା। ଭଲ୍ ଲାଗୁଛେ ବେଲେ ଫୁଲ ଫଟୋ ଜରୁର ମାଗବେ, ଆପଣମାନେ ପାଇଯିବେ। ଯେନ୍ଟା ବି ଭଲ୍ ଲାଗୁଛେ, ଫୁଲ ଫଟୋ ମାଗଲେ ଆମେ ଦେଇଦେମୁ। ଦେଖୁନ୍ ଲାଲ ମୁହଁ। କଫି କଲରର ବଡି ଅଛି। Coffee colour body. ଏଟା ବି 3000 ଟଙ୍କା ପଡ଼ବା। 3000 ଟଙ୍କା। ତାହେଲେ ସବୁ କଲେକ୍ସନ ଯୁଡ଼ା ଯୁଡ଼ା ରହୁଛେ ନି କେଁ? ହଁ, ଯୁଡ଼ା ଯୁଡ଼ା ସବୁ ରହୁଛେ। ଦେଖୁନ୍, ଏଥର ଆପଣମାନେ ଜାନଲେ ନ ବହିନଙ୍କର ଘର ଦ୍ୱାର କେନେ ଅଛେ, ଟିକେ ଜଲଦି ଜଲଦି ପହଞ୍ଚିବାକେ ଚେଷ୍ଟା କରବେ। ଦେଖୁନ୍ କଲେକ୍ସନ। ଏଟା ବି 3000 ଟଙ୍କା। କୁନୁଆ ବ୍ୟବହାର ଦଉନ୍ କି ନିଜେ ବ୍ୟବହାର କରୁନ୍, ନୂଆ ନୂଆ କଲେକ୍ସନ ଆସିଛେ, ଟିକେ ଜଲଦି ଜଲଦି ନେଇଯାଉନ୍। ସବୁ ନୂଆ ନୂଆ କଲେକ୍ସନ, ନୂଆ ଡିଜାଇନରେ ଆଇଛେ। ଦେଖୁନ୍। ଏଟା ବି 3000 ଟଙ୍କା ପଡ଼ବା। 3000 ଟଙ୍କା। ଯେନ୍ଟା ଦେଖଲେ ନୂଆ, ଯେନ୍ଟା ଦେଖଲେ ନୂଆ, କେନ୍ସିଟା ଚୁହ୍ନା ନାଇଁନ। ଦେଖୁନ୍, ଭେରାଇଟି, ଭେରାଇଟି ଦେଖୁନ୍, ଏକ ନମ୍ବର। ଏଟା ବି 3000 ଟଙ୍କା ପଡ଼ବା। 3000 ଟଙ୍କା ନାଇଁ କେଁ? ହଁ। ଆଚ୍ଛା, ଇତାର କାମ ଦେଖମା, ପିଙ୍କ ବ୍ଲୁରେ ଅଛେ। ଆରେ ଦେଖୁନ୍, ପୁରା ଭଲସେ ଦେଖୁନ୍, ୱାଓ। ଏଟା 3100 ଟଙ୍କା। ମାତ୍ର 3100। ଆଚ୍ଛା, ଇତାର କାମଟା ଦେଖମା ଆମେ। ଆରେ ଦେଖୁନ୍ ଡିଜାଇନ। ହଁ। ଏଟା ବି 3100 ଟଙ୍କା ପଡ଼ବା। 3100। ଆଚ୍ଛା। ଆରେ ବାହ, ଇଟା ପୁରା ଗୁଟା ବଡି ପିଙ୍କ ହେ ନି କେଁ? ହଁ। ଆଚ୍ଛା। ପିଙ୍କରେ ଗ୍ରୀନ କଲରର କମ୍ବିନେସନ ଅଛି। ଦେଖୁନ୍, ମୁହଁ ଆଉ ଧଡ଼ି ଗ୍ରୀନ କଲରରେ କରାହେଇଛେ। ପକ୍କା ଆପଣମାନଙ୍କୁ ଇ ଶାଢ଼ୀଟା ବହୁତ ବଢ଼ିଆ ଲାଗୁଥିବା। ଏଟା 3100 ଟଙ୍କା ପଡ଼ବା। 3100। ଭଲସେ ଦେଖୁଥିବେ ଆପଣମାନେ ଶାଢ଼ୀମାନକୁ। ପହଲା ଇତାର ଆଞ୍ଚଲଟା ଦେଖିନଉନ୍, ଇତାର ବଡି ସାଇଡଟା ବି ଦେଖିନଉନ୍। ଦୁହି ସାଇଡ ଷ୍ଟାର ସବଟା ଅଛି। ଏଟା 3300 ଟଙ୍କା ପଡ଼ବା। 3300, ଷ୍ଟାର ସବଟା ଥାଇ କରି। ଆଚ୍ଛା, ଦେଖୁନ୍ ପରଭା ଡିଜାଇନ, ଇଟା ତ ବହୁତ ପପୁଲାର ପ୍ୟାଟର୍ନ ହେ, ସମସ୍ତଙ୍କର ଫେଭରେଟ ଚଏସ ଭିତରୁ ଇଟା ଗୁଟେ ଆଏ। ଦେଖୁନ୍। ଏଟା 3200। 3200। ଆଚ୍ଛା, ଆମେ ଇତାର କାମଟା ଦେଖମା। ଦେଖୁନ୍, ଆରେ ବାହ, ଷ୍ଟାର ସବଟା, ଆରେ ମୁହଁ, ଆଞ୍ଚଲଟା ରହୁଛେ। ଆ ଦେଖୁନ୍। 3300 ଟଙ୍କା। 3300। ଆଚ୍ଛା, ଇତାର କାମଟା ପକ୍କା ଆପଣଙ୍କୁ ବଢ଼ିଆ ଲାଗବା। ଦେଖୁନ୍, ଦେଖୁନ୍। ଏଟା ବି ସେମ୍ ରେଟ୍, 3300। 3300। ବହୁତ ସାରା ନୂଆ ନୂଆ ଭେରାଇଟି ଆଜି ଆସିଛେ, ଆପଣମାନେ ଖାଲି ଦେଖୁଥିବେ ଲାଷ୍ଟ ତକ୍। ଏ ଦେଖୁନ୍, ଯେତେ ଲାଷ୍ଟ ତକ୍ ଦେଖବେ ସେତେ ଲାଭ ରହେବେ, ଯେତେ ଲାଷ୍ଟ ତକ୍ ରହେବେ। 3300। 3300। ଯିଏ ଯେତେ ଲାଷ୍ଟ ତକ୍ ଦେଖବେ ସେତେ ଲାଭ ରହେବେ, ସେତେ ନୂଆ ନୂଆ ଭେରାଇଟି ପାଇବେ। ଦେଖୁନ୍। ଏଟା ଡବଲ ବର୍ଡରରେ ଆସିଯାଇଛି। ଡବଲ ବର୍ଡରରେ। ମାର୍କେଟରେ ଯେନ୍ତା ଚାହିଦା, ହେନ୍ତା କଲେକ୍ସନ ବି ରହୁଛେ ଇନେ। 3700 ଟଙ୍କା ପଡ଼ବା। 3700। ହଁ, ଦେଖୁନ୍, ଓହୋ, ହାଫ ହାଫ ହିସାବେ ନାଇଁ କେଁ? ହଁ। ଦେଖୁନ୍, ହାଫ ହାଫ ହିସାବେ କଲେକ୍ସନ ବହୁତ ପ୍ୟାରା ଲାଗୁଛେ। ଦେଖୁନ୍, ମୁହଁଟା ଦେଖଲେ, ବ୍ଲାଉଜ ପିସ୍ ଏଥି ଆଟାଚ ରହୁଛେ। ହଁ, ବ୍ଲାଉଜ ପିସ୍ ଆସବା। ତ 4000 ଟଙ୍କା। ପୁରା ସିମ୍ପଲ କଲେକ୍ସନ, 4000। ଆଚ୍ଛା, ଏ ଦେଖୁନ୍, ଇ ଡିଜାଇନଟା ପୁରା ଭଲ ଭାବେ ଦେଖେଇଦେମି ଆପଣଙ୍କୁ, କେନ୍ତା ଲାଗୁଛେ ଆପଣମାନେ ଜାନି ପାରବେ। ହଁ, ମୁହଁଟା ଦେଖଲେ, ଏ ଦେଖୁନ୍, ଫୁଲ ବଡି। ଏଟା 4400 ଟଙ୍କା। 4400। ଇହାଦେ 5000 ଉପରେ ଟିକେ ଦେଖାମା। ଚଲୋ, ଠିକ୍ ହେ। ଆପଣମାନେ ଜୁଡ଼ି ହେଇକି ରହିବେ ଆଉ ଗୁଟେ ଗୁଟେ ଲାଇକ୍ ଜରୁର କରବେ, କମେଣ୍ଟ ବି କରୁନ୍, ନିଜର ଓନ୍ ଫିଡବ୍ୟାକ୍ ଦଉନ୍, ଆପଣମାନଙ୍କୁ ଆଜିର କଲେକ୍ସନ କେନ୍ତା ଲାଗୁଛେ। ଆରେ ବାହ! ସବୁ ନ୍ୟୁ କଲେକ୍ସନ। ଦମଦାର, ଦମଦାର। ଦେଖୁନ୍, ଧଡ଼ି ବି କେନ୍ତା ରହୁଛେ। ଏଟା 5000 ଟଙ୍କା। 5000 ଟଙ୍କା, ଷ୍ଟାଣ୍ଡାର୍ଡ ବର୍ଡର। ଆଚ୍ଛା, ଲାଗୁଛେ ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ହେ, ସରି। ଏଇଟା ଡବଲ। Double border Hai. Look at this. ଶାଢ଼ୀର କଲର ଦେଖି ପାରୁଛନ୍, କେତେ ବ୍ୟୁଟିଫୁଲ ହେଇଛେ। ଆର୍ ଦେଖୁନ୍, ଗ୍ୟାରେଣ୍ଟି ଦେଇକରି କହୁଛେ, ଯିଏ ଶାଢ଼ୀ ପାଇବେ ଖୁଶ ହେଇଯିବେ। ଆଉ ବହିନ ଘରକୁ କେତନି କେତେ ଧନ୍ୟବାଦ କରବେ। ଏଟା 6000 ଟଙ୍କା ପଡବା। 6000 ଟଙ୍କା। ଆରେ ବାହ, ଅନଏକ୍ସପେକ୍ଟେଡ। ଦେଖୁନ୍, ତାର କଲର କେନ୍ତା ହେଇଛେ ଆଉ ଡିଜାଇନ କେନ୍ତା ହେଇଛେ। ଦେଖୁନ୍, ବ୍ୟୁଟିଫୁଲ ନୁ ବି ବ୍ୟୁଟିଫୁଲ କଲେକ୍ସନ ଆଏ, ପୁରା ଗର୍ଜିୟସ, ବହୁତ ମାନବା। ଆର୍ ଦେଖୁନ୍, ଶାଢ଼ୀ କେନ୍ତା ଦିଶୁଛେ, ଦେଖଲେ, ଦେଖୁନ୍ ଶାଢ଼ୀ। ଏଟା ବି 6000 ଟଙ୍କା। ଏକ ନମ୍ବର। ଦେଖୁନ୍, ପୁରା ହେଭି ପ୍ୟାଟର୍ନରେ, ପୁରା ହେଭି ପ୍ୟାଟର୍ନରେ ଅଛେ। ଆପଣମାନେ ଦେଖବେ, ଜାନି ପାରବେ। ମୁହଁଟା ଦେଖିନେଲେ, ଦେଖୁନ୍, ଫୁଲ ବଡି। ଏଟା ବି 6000 ଟଙ୍କା। 6000 ଟଙ୍କା। ଆଚ୍ଛା, ଇଟା ଦେଖୁନ୍, ଇତାର ଧଡ଼ି କେନ୍ତା ରହୁଛେ ଆପଣମାନେ ଦେଖୁନ୍, ଦୁହି ଫାଲେ ଷ୍ଟାର ସପ୍ଟା। ଆଁଚଲଟା ବି ଷ୍ଟାର ସପ୍ଟା। ଆଁଚଲ ବି ଷ୍ଟାର ସପ୍ଟା। ତାର ବ୍ଲାଉଜ ପିସ୍ ୱାର୍କ ବି ଆସବା। ଆରେ ବାହ, ବ୍ଲାଉଜ ପିସ୍ ୱାର୍କ ବି ରହୁଛେ ନାଇଁ କେଁ? ହଁ। ଧଡ଼ି ଦେଖୁନ୍ କେତେ ଉଷାର ରହୁଛେ ଜି। ଦେଖି ପାରୁଛନ୍? ଏଟା ବି 6200 ଟଙ୍କା। 6200। ନା ଦେଖୁନ୍, ଡବଲ ବର୍ଡର ଦେଖି ପାରୁଛନ୍ କେନ୍ତା ପଡିଛେ। ଆରେ ବାହ, ଭିତରେ ମିଲନ ସପ୍ଟା ପଡିଛେ। ଫୁଲ ଧଡ଼ି ପଡିଛେ, ଫେର୍ ବି ମତେ ଲାଗୁଛେ 6000 ଉପରେ ହିଁ ପଡବା ଇଟା। 6000 ନୁହେଁ, ସେ 5300 ଟଙ୍କା ପଡବା। ହେଁ? 5300, ଦୁହି ସାଇଡ ସପ୍ଟା ଥାଇ କରି ବି। ଫେର୍ ଭିତରେ ମିଲନ ସପ୍ଟା ପଡିଛେ? ହଁ। ବହୁତ ବଢିଆ ରେଟ ଲଗେଇଛନ୍ ମୋର ହିସାବେ ତ। ସବୁବେଲେ ଆମର୍ ସପ୍ ରେ ବହୁତ କମ୍, ମାର୍କେଟ ନୁ ବି କମ୍ ରେ ଆମର୍ ପାଇବେ। ଏନ୍ତା? ସବୁବେଲେ, ହଁ। ଦେଖୁନ୍, ମିଲନ ସପ୍ଟା ଫେର୍ ପଡିଛେ। ଏଟା ଚଉଡ଼ା ବର୍ଡର। ଦେଖୁନ୍, 10 ଇଞ୍ଚି ଧଡ଼ି। ଦେଖୁନ୍, 10 ଇଞ୍ଚି ଧଡ଼ି। ମୁହଁଟା ଦେଖିଲେ, ବଡି ସାଇଡ ଆପଣମାନଙ୍କୁ ପୁରା ଭଲସେ ଦେଖେଇନେମି। ଆଏ ଦେଖୁନ୍। 6300 ଟଙ୍କା। 6300। ଏବେ ତ ପିକ୍ଚର ବାକି ଅଛେ, କିଛି ନୁହେଁ ସରେ। ଆପଣମାନେ ଖାଲି ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆ ଦେଖୁନ୍, ଶଙ୍ଖ ମୁହଁ, ଆଉ ବଡି ଡିଜାଇନ ଦେଖୁନ୍ କେନ୍ତା ପଡିଛେ, ପୁରା ସେ ନିଞ୍ଜା ଷ୍ଟାର ବାଗିର୍। 6500। 6500। ହଁ, ଇତାର କାମ ଦେଖମା କେନ୍ତା ହେଇଛେ ଯେ। ଆଚ୍ଛା, ନବ କୁଠି ବାଗିର୍ ରହୁଛେ। ଦେଖୁନ୍, ଓ ହୋ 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 ହୋ, ଗୁଟା ଗୁଟା ଚକ୍ର, ମାନେ ଗୁଟା ଗୁଟା ଚକ୍ର। ଦେଖିଲେ, ଆଏ ଦେଖୁନ୍, ଇଟା ବି ଷ୍ଟାଣ୍ଡାର୍ଡ ବର୍ଡର ହେ। ହଁ, 6500 ଟଙ୍କା। 6500। ଦମଦାର ପିସ୍ ଟେ ଦେଖେଇଛନ୍। ଆଚ୍ଛା। ଏଟା ତାର କଲର ଅପସନ ରେ ଅଛି। Colour option. ଏଟା ବି, ଏ କଲରଟା ବି ପୁରା ପାଟ ଲେଖେନ୍ ଦିଶୁଛି। ଟିକେ ବାଗିର୍ ଡିଫରେଣ୍ଟ ଅଛେ। ହଁ। ଜହ ନାଇଁ, ଟିକେ ବାଗିର୍ ଡିଫରେଣ୍ଟ ଅଛେ। ଏଟା ବି ସେମ୍ ରେଟ୍, 6500। 6500। ହଁ, ତ ଶାଢ଼ୀ ମାନକୁ ମୁଇଁ ପୁରା ଭଲସେ କ୍ୟାପଚର କରବାକେ ଚେଷ୍ଟା କରୁଛେଁ, ଆପଣମାନେ ଭଲସେ ଫଟୋ ନେଇ ପାରବେ ବୋଲି। ଆପଣମାନେ ଭଲସେ ଫଟୋ ନଉନ୍ ଆଉ ବହିନ ଘରକୁ ହ୍ୱାଟ୍ସଅପ୍ କରୁନ୍। ଦେଖୁନ୍, ଧଡ଼ି ଥି କାଏଁ ଡିଜାଇନ ପଡ଼ିଛେ, ଆପଣମାନେ ଟିକେ ଜୁମ୍ ଭାବେ ଦେଖିନଉନ୍। ସରି, ଏ ଦେଖୁନ୍, ମାଛ ଆଉ ରୁଦ୍ରାକ୍ଷ ଦେଖିଲେ, ଦେଖୁନ୍ ଫୁଲ ବଡି କାମ। 6800। କଲର ଭରା ତାଜମହଲ, 6800। ଦେଖୁନ୍, କେତେ ମାଇଣ୍ଡ ବ୍ଲୋଇଂ ହେଇଛେ, ଆପଣମାନେ ଦେଖୁନ୍। ଉପରେ ଗୁଟେ ବର୍ଡର ରହେବା, ତଲେ ଦୁଇଟା ବର୍ଡର ରହେବା। ମଝିରେ ସପ୍ଟା ନ୍ୟୁ ଡିଜାଇନ ର ଗୋଟେ ଅଛି। ଫେର୍ ମେଧେ ନ୍ୟୁ ଡିଜାଇନ ର ସପ୍ଟା ପଡ଼ିଛେ ନାଇଁ? ହଁ, ଏହା ଦେଖୁନ୍। ଏଟା 7000 ଟଙ୍କା। 7000। ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ ଅଛେ ନାଇଁ କି? ହଁ। ଦେଖଲେ ଶାଢ଼ୀ। ଦେନ୍ ଇ କଲେକ୍ସନ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଟିକେ ଫ୍ୟାନ୍ସି ଲୁକ୍ ରେ ଅଛେ, ଟିକେ ପ୍ରିମିୟମ ଲୁକ୍ ରେ ଅଛେ, ବଟ୍ ଆପଣମାନେ ୱାରିଡ ନାଇଁ ହେବେ। ଆପଣମାନଙ୍କର ଲାଗି ପୁରାପୁରି ଜେନୁଇନ ପ୍ରାଇସ ରେ ବହିନୀ ଘରେ ଦେବେ। 7000 ଟଙ୍କା। 7000 ଟଙ୍କା। ଦେଖୁନ୍, ଏ ଦେଖୁନ୍। ବାକି ମୁଇଁ ଜାନି ନାଇଁ ପାରବାର୍। ଏଟା ଫ୍ୟାନ୍ସି ବର୍ଡର ରେ ଅଛି। ଫ୍ୟାନ୍ସି ବର୍ଡର, ଟିକେ ଅଟକି ଯିବେ। ଧଡ଼ି କେ ଟିକେ ଜୁମ୍ କରିନେମା। ଦେଖୁନ୍, ଧଡ଼ି କେନ୍ତା ପଡ଼ିଛେ। ଆଚ୍ଛା, ଆଁଚଲଟା ତ ଆପଣମାନେ ଦେଖି ନେଇଛନ୍, ବଡି ସାଇଡଟା ମୁଇଁ ଦେଖିନେମି। ବାକି ମାଫ କରବେ, କାଏଁ କଲର ମୁଇଁ କହି ନାଇଁ ପାରେ। ପିଙ୍କ କଲର, ରାନୀ କଲର ଟାଇପ ରେ ଅଛି। ସେ ଶଙ୍ଖ, ଗଦା, ପଦ୍ମ, ସବୁ ଅଛି। ଚକ୍ର, ଏନ୍ତା ହିସାବେ ଗୁଟେ ନ୍ୟୁ ଟାଇପ ର କାମ ଦିଆ ହେଇଛେ। ଏଟା 7000 ଟଙ୍କା। 7000 ଟଙ୍କା। ବହୁତ ୟୁନିକ୍ କଲେକ୍ସନ ଦେଖିଛନ୍। ଦେଖୁନ୍, ବହିନୀଙ୍କର ଯେନ୍ତା କଲେକ୍ସନ ଦେଖଉଛନ୍, ମୁଇଁ ଚ୍ୟାଲେଞ୍ଜ ଦେଇକିରି କହିପାରମି, କେହେ ବାଉନି ନାଇଁ ପାରନ୍। ତାର ଆଁଚଲଟା ବି ନୂଆ ଡିଜାଇନ ରେ ଏଇଟା ଅଛି, ଦେଖୁନ୍। ଆଉ ଅର୍ଡର ତ ପୁରା କାଁ ବୋଲସନ୍ ଯେ ଗଦେଇ ହେଇଯିବା ଇଥର ଜଣା ପଡୁଛେ। ଏଟା 7000 ଟଙ୍କା। 7000 ଟଙ୍କା। ହଁ। ବହୁତ ମାତ୍ରାରେ ଅର୍ଡର ହେବା ଇଥର ଜଣା ପଡୁଛେ, କଲେକ୍ସନ ସେ ହିସାବେ ରହୁଛେ। ଦେଖୁନ୍, ପୁରାପୁରି ଲେଟେଷ୍ଟ ପିସ୍ ଟେ ଦେଖେଇଛନ୍। ଅରେଞ୍ଜ କଲର ର ତାର ଆଁଚଲ। ଅରେଞ୍ଜ କଲର ରେ ଆଁଚଲ ଅସମ ହେଇଛେ। ଦେଖୁନ୍। ଧଡ଼ିରେ ବି ଷ୍ଟାର ସପ୍ତା ଅଛି। ପୁରାପୁରି ଅସମ ହେଇଛେ ଇ କଲେକ୍ସନ। ଏଟା 7500 ଟଙ୍କା। 7500। ଆଚ୍ଛା, ଦେଖୁନ୍, ବହୁତ ହି ରେୟାରେଷ୍ଟ କଲର ରେ ଦେଖୁନ୍, ଛଅ ଧଡ଼ିରେ ଦେଖବାକେ ମିଲିଛେ। ପୁରା ରେୟାରେଷ୍ଟ କଲର ଦେଖୁନ୍, ସେ ଏଟା 6500। କାଣା କହେମି? 7500। ମୁଇଁ ଯାହା ଗେସ୍ କରୁଛେଁ, ସେଟା ଗୁଟେ ମେହେନ୍ଦି ଟାଇପ ର ଆଏ। ୟେଲୋ ବି ନାଇଁ ଯିବାର କି ମେହେନ୍ଦି ନି କି ବି ନାଇଁ ଯିବାର। ଇଂଲିଶ କଲର ବୋଲ। ହଁ। ଇଂଲିଶ କଲର। ହଁ, ଠିକ। ଦେଖୁନ୍, ଓ ହୋ ହୋ ହୋ। ଦେଖୁନ୍, ଯେନ୍ ମାନେ ଇ ଶାଢ଼ୀ ଦେଖି ସାରିଛନ୍, ଯାହା ଯାହା ଦୃଷ୍ଟିରେ ପଡ଼ି ଯାଇଛେ ଇ ଶାଢ଼ୀ, ଦୟାକରି ଇ ଶାଢ଼ୀକେ ହାତ ଛଡ଼ା ନାଇଁ କରୁନ୍। ଯିଏ ପାଏବେ ସ୍ୱର୍ଗ ପରି ପାଲଟି ଯିବେ। ଏଟା 7500। 7500। ଆଚ୍ଛା, ଦେଖମା ଇ ଶାଢ଼ୀର ଲୁକ୍। ଦେଖୁନ୍, ପୁରା ସେ ଗାଜରୀ ପିଙ୍କ ଆଉ ସାହି ବ୍ଲୁ। ଆଁଚଲ ବି ବହୁତ ବଢ଼ିଆ ଅଛି। ଦେଖୁନ୍, ଇତାର ଫୁଲ ବଡି କେନ୍ତା ଲାଗୁଛି। ଏଟା 7500 ଟଙ୍କା। ତାର ବାଦେ ଇ ଶାଢ଼ୀଟା ବହେନଙ୍କର ହାତୁ ଛାଡ଼ି ହେଇଛେ, ମାନେ ଇଟା ଆଘ ବୁକିଂ ହେବା। ହେବା। ଆରେ ବାହ, ଦେଖୁନ୍, ଗୁଟେ ଅଫିସିଆଲ ଲୁକ୍ ରେ ଦେଖୁନ୍, ସମ୍ବଲପୁରୀ। ଆରେ ବାହ, ବହୁତ ବଢ଼ିଆ ଲାଗୁଛେ, ଲାଇଟ ଆଣ୍ଡ ଡିପ୍ କଲର ରେ। 7800 ଟଙ୍କା। Thank you so much. ଦାମ ମାନେ ଆମକୁ କନଫର୍ମ କରୁଛନ୍। ଆଚ୍ଛା, ଦେଖୁନ୍, ବାକି ଇ ଶାଢ଼ୀ ସ୍ପେଶାଲି ହେମାନଙ୍କର ଲାଗି ଏ, ଯେନ୍ ମାନେ ଅଫିସ ପତର କାମ କରୁଛନ୍, ସ୍ପେଶାଲି ମୁଇଁ ତାହାକୁ ଇ ଶାଢ଼ୀଟା ମୋଷ୍ଟଲି ପ୍ରେଫର କରମି। ଏ ଦେଖୁନ୍ ଡିଜାଇନ। ଏଟା ବି 7800। ବାକି ସମସ୍ତେ ସବୁ ଜାଗାରେ ବ୍ୟବହାର କରି ପାରବେ। ଇ ଡିଜାଇନଟା ଦେଖମା କେନ୍ତା ହେଇଛେ। ଆରେ ବାହ, ବିକଜ ମୁଇଁ ଇ ଶାଢ଼ୀ କାହିଁ ଦେଖିଛେଁ, ସୋର ନାଇଁ ପଡ଼ବାର, ଲେକିନ ସେନର ଦାମ ମତେ ସୋର ଅଛେ। ଦେଖମା ବହିନ ଘରେ ଇନୁ କେତେ ରେଟ୍ ଆମକୁ ଲଗଉଛନ୍। ମୁଇଁ ଶୁନବାକେ ବହୁତ ଏକ୍ସାଇଟେଡ ଅଛେଁ। ଏଟା ବି 7800 ଟଙ୍କା। ଅମେଜିଂ, ମାନେ ମୋର ଆଶାରୁ ପୁରାପୁରି ବାହାର ଥିଲା। ଦେଖମା ଇତାର କାମ। ଆରେ ବାହ, ପୁରା ଷ୍ଟାଣ୍ଡାର୍ଡ ଲୁକ୍ ରେ ଦେଖୁନ୍, ପୁରା ଷ୍ଟାଣ୍ଡାର୍ଡ ଲୁକ୍ ରେ, ପୁରା ହେଭି ପର୍ସନାଲିଟି ପିସ୍ ଆଏ। ଆରେ ବାହ, ଏ ଦେଖୁନ୍, ହେଭି ପର୍ସନାଲିଟି ପିସ୍। କାମ ଦେଖିକରି ତ ପୁରା ମନଟା ବାୟା ବାୟା ଲେଖେ ହେଇଗଲା। ଏଟା 8000 ଟଙ୍କା। 8000। ଏଥି ବ୍ଲାଉଜ ପିସ୍ ୱାର୍କ ବି ଆସବା। ଆସବା? ହଁ। କି? ଏଟା ବ୍ଲାଉଜ ପିସ୍ ୱାର୍କ ଆସବା। ଓ ହୋ ହୋ, thank you, thank you, thank you. ଏନ୍ତେ ଆମକୁ ସବୁ ଡିଟେଲ୍ସ ଦଉଥିବେ। ଇହାଦେ ଲାଷ୍ଟ କଲେକ୍ସନ ଦୁଇଟା ଖାଲି ଦେଖମା। ଆଚ୍ଛା, ଆରେ ବାହ, କେତେ ପିସ୍ ଇ ଶାଢ଼ୀ ରଖିଛନ୍, ଅସତ୍ କଥା ନାଇଁ କହେବେ, ପୁରା ସତ୍ୟ ବଚନ କହେବେ। କେତେ ପିସ୍ ଷ୍ଟକ୍ ଅଛି? ଇହାଦେ ଆମର ପାଖେ ଚାର ପିସ୍ ଅଛି। ବର୍ତ୍ତମାନ? ହଁ। ତ ଚାର ଲୋକ ସାଙ୍ଗେ ସାଙ୍ଗେ ପାଇବେ? ହଁ। ଆଚ୍ଛା, ତାନୁ ଅଧିକା ଅର୍ଡର ହେଲେ ଟିକେ ଟାଇମ ଲାଗବା। ଲାଗବା। ଏଟା 8800 ଟଙ୍କା ପଡବା। ଦେଖୁନ୍, ଆଚ୍ଛା, ଇ ରେଟ୍ ରହେବା କି ଆଉ କିଛି ନେଗୋସିଏସନ ହେଇଯିବା? ହେଇ ରେଟ୍ ରହେବା। ହେଇ ରେଟ୍ ରହେବା? ହଁ। ଠିକ୍। ଏଟା ଲାଷ୍ଟ କଲେକ୍ସନ। ତ ଆମର ଭିଡିଓର ଆଜି ଲାଷ୍ଟ କଲେକ୍ସନ ଦେଖୁନ୍। ଭିଡିଓ କେ ଖାଲି ଦେଖିକି ନାଇଁ ପଲାବେ, ଆପଣମାନେ ଗୁଟେ କମେଣ୍ଟ ଜରୁର କରବେ, ଲାଇକ୍ ବି କରବେ, ସେୟାର ବି କରବେ, ଚ୍ୟାନେଲ ରେ ଫାର୍ଷ୍ଟ ଟାଇମ ଆସିଥିଲେ ସବସ୍କ୍ରାଇବ ବି କରବେ। 9500 ଟଙ୍କା। 9500। 500। ଏଥି ବି ବ୍ଲାଉଜ ପିସ୍ ୱାର୍କ ଆସବା। ଆଚ୍ଛା, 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 ଆଚ୍ଛା। ଏଥି ବି ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ୱାର୍କ ଆସବା। ହଁ। ଆଚ୍ଛା। ଏଟା ତାର ବ୍ଲାଉଜ ପିସ୍। ଆଚ୍ଛା, ଟିକେ ସେ ଅଣ୍ଟା ଟିକେ ଗୁରେଇକି ଟିକେ ଦେଖ ତ, କୁଞ୍ଚ ପଡଲେ କେନ୍ତା ଲାଗବା, ଆମେ ଜଷ୍ଟ ଅନୁଭବ କରମୁ। ଦେଖୁନ୍, ଶାଢ଼ୀ ସତେ ବହୁତ ଗର୍ଜିୟସ୍ ହେଇଛେ। ମୁଇଁ ନିଜକୁ କଣ୍ଟ୍ରୋଲ କରି ନାଇଁ ପାରଲି। ସେଥିଲାଗି ବୋଲି ମୁଇଁ ଆପଣମାନଙ୍କୁ ଟିକେ ହେଲ୍ପ ହବା ବୋଲି ବହିନ କନୁ ମୁଇଁ ଅନୁରୋଧ କରିଛେଁ କି ଇ ଶାଢ଼ୀ ଟିକେ ଭଲସେ ଆମକୁ ଦେଖାଯାଉ ବୋଲି। ଦେଖୁନ୍, ମୁଇଁ ଆପଣମାନଙ୍କୁ ଲାଗି ଟିକେ ହାଲକା ଜୁମ୍ ବି କରିଦଉଛେଁ। ଦେଖୁନ୍। ପିନ୍ଧଲେ ଭଲ ଲାଗବା। କୁଞ୍ଚ ପଡଲେ ଏନ୍ତା ଆସବା। ଆଉ ତାର ଆଞ୍ଚଲଟା କେନ୍ତା ଆସବା? ଓ ମାଇ ଗଡ୍! ଦେଖୁନ୍, ଦେଖୁନ୍, ଭଲସେ ଆପଣମାନେ ଦେଖୁନ୍, କେତେ ବଢିଆ କଲେକ୍ସନ। ପିନ୍ଧବାର ବାଦ ଇଟା ବହୁତ ବଢିଆ ଲାଗବା। ଫେର ବ୍ଲାଉଜ ପିସ୍ ରେ ୱାର୍କ ଅଛେ, ଆଉ ବଢିଆ ଲାଗବା। ଆଉ ଥରେ ପଚରାମି, ପଦେ ଥି ଇତାର ଦାମ କିଲୋ କରବେ? ତା 9500 ଟଙ୍କା। ଚଲୋ, ଠିକ୍ ହେ, ଧନ୍ୟବାଦ ବହିନକର ଏତେ ମେହନତ ଆଉ ଏତେ ସୁନ୍ଦର ସୁନ୍ଦର କଲେକ୍ସନ ଲାଗି। ତ ଆପଣମାନେ କରିଶ୍ମା ବହିନକର କଲେକ୍ସନ ମାନେ ଦେଖଲେ, କେନ୍ତା ଥିଲା? ମତେ ତ ବହୁତ ବଢିଆ ଲାଗଲା। ଆପଣମାନକୁ କେନ୍ତା ଲାଗଲା, ଟିକେ ଫିଡବ୍ୟାକ୍ ଜରୁର ଦେବେ। ତ ଆଡ୍ରେସ ଆଉ କଣ୍ଟାକ୍ଟ ନମ୍ବର ମୁଇଁ ସବୁ ଦେଇ ଦେଇଛେ, ଆପଣମାନେ କେନ୍ତା ଜଲଦି ଜଲଦି ପହଞ୍ଚି ପାରବେ ବୋଲି। ରହିଲି, ଭାଇ ଘରକୁ ବିଦା ଦଉନ୍। କିଛି ଭୁଲ ଭଟକା ହେଇଥିବା ତ ମାଫ କରବେ। କିଛି ମେସେଜ ଦେବାକେ ଚାହୁଁଛନ୍? ମେସେଜ ବେଲେ ଆମର ଇଟା ସପ୍ ଟା ଷ୍ଟେଟ୍ ବ୍ୟାଙ୍କ କେ ଆସୁନ୍, ଆମକୁ କଲ୍ କରବେ। ହଁ। ଆଉ ଯେନ୍ ମାନେ ବି ଜାନି ନା ପାରବାର, ଆମକୁ କଲ୍ କଲେ ଆମେ ପୁରା ବତେଇ ଦେମୁ। ଆଉ ଶାଢ଼ୀଟା ଜଲଦି ଜଲଦି ବୁକିଂ କରୁନ୍। ଆଉ ଶାଢ଼ୀଟା ସରି ଯାଉଛେ, ବୁକିଂ କଲା ବେଲେ ଲେଟ୍ ହେଇଯାଉଛେ। ପୁରା ଭିଡିଓ ଦେଖୁନ୍ ସାର୍, ବୁକିଂ କରୁନ୍ ଆଉ ଜଲଦି ଆମକୁ ମେସେଜ କରୁନ୍। ଠିକ୍ ହେ, ରହିଲି ସିନେ, ବିଦା ଦେବେ। ନମସ୍କାର।